ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଦେଖୁନ୍, ଆଜି ସକାଲୁ ସକାଲୁ ମୋର୍ କାମ୍ ଚାଲୁ ହେଇଯାଇଛେ। ଇଟା ଆକ୍ଚୁଆଲିରେ ବହୁତ ମର୍ଣ୍ଣିଂ ହେଇଥିଲା। ଇଏ ମାନେ କେହେନେ ଉଠିଥିଲେ, ମୋର୍ ଉଠିକିରି ମୋର୍ କାମ୍ ଚାଲୁ ହେଇଯାଇଥିଲା ନ, ମୋର୍ ପୁଛା ପୁଛି ମାରବାର୍ ସବୁ କାମ୍। ଆପଣମାନେ ତ ଜାନିଥିବେ, ଯଦି ସକାଲୁ ଉଠିକିରି ନାଇଁ କଲେ କିନି ଲେଟ୍ ହେଇଯାଏସି। ବଲେ ସକାଲୁ ଉଠବାର୍ ପଡ଼୍ସି। ଆଉ ସକାଲୁ ଉଠିକି ଦେଖୁନ୍, ମୁଇଁ ଗାଧି ପାଧିକି ଦେଖୁନ୍ କେତେ ସାରା କପଡ଼ା କାଚି ଦେଇଛେଁ ଆଜି ସକାଲୁ ସକାଲୁ। ଏତ୍କି କପଡ଼ା କାଚ୍ଲି। ଆଉ ଇଆଡ଼େ ଦେଖୁନ୍, ମୁଇଁ ମାନେ ସେ ସାପ୍ ଡରିକିନି ଇଆଡ଼େ ସିଆଡ଼େ ଘିଚି ହଉଥିଲି, ମାନେ ଡରି ଡରିକିରି ସୁଖାଲା ଭିତରେ କିନି ମୋର୍ ହାତ୍ ବାଜିକିରି ସେଟା ଭାଙ୍ଗିଗଲା। ଭାଙ୍ଗିଗଲା, ଦେଖୁନ୍ ମୋର୍ ମୁଡ୍ ଖରାପ୍ ହେଇଯାଇଥିଲା। ବାପା ଦେଖଲା ମାନେ ପୁଟପୁଟାବେ, ଗାଲି ତ ନାଇଁ ଦିଅନ୍, ବାକି ଦେଖୁନ୍ ସବୁ ଭାଙ୍ଗି ଦେଇଛେ। ମୁଇଁ ପୁରା ମାନେ ପଡ଼ି ଯାଇଥିଲି ଲଗଭଗ୍, ଟିକେ ଖାଲି ହାତେ ମୁଇଁ ବସି ପଡ଼ଲି। ଆଉ ଦେଖୁନ୍, ଜୁସ୍ ପିସିକିରି ଧରି ଆନିଛେଁ। ଜୁସ୍ ପିସିକି ଧରି ଆନଲି ଫ୍ରିଜରେ ଭରବାର୍ ଲାଗି, ବାକି ମୋର୍ ମୁଡ୍ ଖରାପ୍ ହେଇଯାଇଥିଲା। ଦେଖୁନ୍ ମୋର୍ ଫ୍ରିଜ୍ କେତେ ମଇଲା। କାଲି ସେ ତୁନ୍ ଶାଗ୍ ରଖବାର୍ ଦିନ ପୁରା ଏଇଟା ଥିଲା, କଚରା ଥିଲା ବୋଲେ ପଡ଼ି ଯାଇଥିଲା। ଏଇଟା ବାପାକେ କହିଲି ବୋଲେ ବାପା ତାକର୍ ଧରି ଆନିଛନ୍ ଏସବୁ ମାନେ ବନାବାର୍ ଲାଗି। ଆଉ ଏଇଟା ଦେଖୁନ୍, ଧରି ଲାଗୁଥିଲି, ଯେହେତୁ ମୁଇଁ ହିଁ କରିଛେଁ ବୋଲେ ଏକଲା ଜଣେ ଧରିକିରି କେତେ ଏଇଟା କରବେ ବୋଲିକିରି ଫିର୍ ମୁଇଁ ପଲେଇ ଆଇଲି। ଆଉ ବାପା ଏଇଟା କରୁଛନ୍, କିଛି ତ ନାଇଁ କହି, କେନ୍ତା ଭାଙ୍ଗଲ ବୋଲଲେ ବୋଲେ ମୁଇଁ ନାଇଁ କହିଲି, ମୁଇଁ କହିଲି ନିଜେ ଭାଙ୍ଗିଗଲା। ଆଉ ଏଇଟା ଦେଖୁନ୍, ମୁଇଁ କଥା ହେଇ ହେଇକିରି ଭିତରେ ପଲେଇ ଯାଉଛେ ବାପା ସାଙ୍ଗେ। ବାପା ବି ଥିଲେ ସେନ, ମୁଇଁ ବି ଇଆଡ଼େ ବି କଥା ହଉଥିଲି ଆଉ ସିଆଡ଼େ ବି କଥା ହଉଥିଲି। ଆଉ ଇଆଡ଼େ ଦେଖୁନ୍, ଗୁଟେ ଆଡ଼େ ବାଇଗନ୍ ଝୋଲେଇ ବସେଇ ଦେଇଛେଁ, ଆଉ ଗୁଟେ ଆଡ଼େ ମୋର୍ କୁକରରେ ଡାଲି ବସିଛେ। ଆଉ ଇଆଡ଼େ କାଣା ବନାମି ବୋଲି ଇଆଡ଼େ ସିଆଡ଼େ ଘାଣ୍ଟି ହଉଥିଲି ବୋଲେ ଭାବଲି କୁନ୍ଦ୍ରୁ ଟିକେ ହେଲେ ବନାସି। ଆଉ କୁନ୍ଦ୍ରୁ ସେଟା ରଖଲା ବେଲକେ କିନି ସବୁ କୁନ୍ଦ୍ରୁ ଏତ୍କି ଭାରି ଥିଲା, ଏତ୍କି କୁନ୍ଦ୍ରୁ ହେବା ନାଇଁ ହେବା ବୋଲିକିରି ମୁଇଁ କହିଲି ନାଇଁ, ଭାଜି ଦେସି, ଯେନ୍ତା ବି କରିକି ଭାଜି ଦେମି ବୋଲିକିରି। ଆଉ ଦେଖୁନ୍, ମୋର୍ କେଡ଼େ ବଡ଼୍ ବାଇଗଣଟା ଖରାପ୍ ହେଇଗଲା। ମତେ ଦେଖିଲେ ଏତ୍କି ଖରାପ୍ ଲାଗୁଛେ ଯେ ଆଉ ନାଇଁ କର୍ନୁ। ସାରୁ ବି ଥିଲା ଯେ ସେତେ ମାନେ ଉପରେ ଭଲ୍ ଦୁସୁଛେ, ଭିତରେ ଦେଖଲା ବେଲେ ଖରାପ୍ ହେଇଯାଇଥିଲା ନୁ। ତୁନ୍ ଶାଗ୍ ଫ୍ରିଜରେ ରଖଲେ ବି କିନି କେଜାନି କେନ୍ତା ଯେ ଖରାପ୍ ହେଇଯାଉଛେ। ଆଉ ମୁଇଁ ପ୍ରାୟ ବାହାରେ ରଖୁଥିଲି, ମୂଷା ମାନଙ୍କର୍ ଲାଗି ବି ଡର୍ ଲାଗୁଛେ ବାହାରେ ରଖବାର୍ ଲାଗି। ଭିତରେ ରଖଲେ ଏସବୁ ହେଇଯାଉଛେ। ଦେଖୁନ୍, ମୋର୍ ବାଇଗନ୍ ଜଲେଇକିରି ଧରି ଆନଲି, ଚିଟକି ଚୁଟକା ଦେଲି ନୁ। ଆଉ ଜଲ୍ଦି ଜଲ୍ଦି ନାଇଁ ରାନ୍ଧଲେ କିନି ଭଲ୍ ନାଇଁ ଲାଗ୍ବାର୍ ଦିହି ବଲେ, ଆଉ ବିଲକୁଲ୍ ରାନ୍ଧବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍। ଦେଖୁନ୍, କୁନ୍ଦ୍ରୁ ଭାଜୁଛେ ସାଇଡ଼୍ରେ, ଆଉ ଇ ସାଇଡ଼୍ରେ ମୋର୍ ବାଇଗନ୍ ଭର୍ତ୍ତା କରବାର୍ ଲାଗି ବସେଇ ଦେଇଛେଁ। ଦେଖୁନ୍, ମୋର୍ ବାଇଗନ୍ ଉଛଲେଇକିରି ଧରି ଆନଲି ନ। ଆଉ ମୋର୍ ପସିନା ସବୁ ବାହାରିକିରି ବୋଲେ ମୁଇଁ ନିନି ଥିଲା ସେନ ବୋଲେ ମୋର୍ ନାଟକ୍ ଟିକେ ଚାଲିଗଲା। ଆଉ ଏନ୍ତା ମଝି ମଝିରେ କଲେ କିନି ମାଇଣ୍ଡ ଫ୍ରେଶ୍ ଲାଗ୍ସି। ଆଉ ନିନି ସାଙ୍ଗେ ମୁଇଁ ବି ବସିକିରି ଉତ୍ପାତ୍ ହଉଥିସି କେବେ କେବେ। ମା ହେଇକିରି ନାଇଁ, ଛୁଆମନ୍ ସାଙ୍ଗେ ଛୁଆ ହେଇକିରି କେବେ କେବେ ଖେଲବାର୍ ପଡ଼୍ସି। କାଁ କରି ଆମ ଘରେ କିଏ ନାଇନ, ବଡ଼୍ ନିନି ଇସ୍କୁଲ୍ ପଲାସି ବୋଲେ ମୁଇଁ ଆଉ ନିନି ହିଁ ଥିସୁଁ। ଆଉ ବାପା ତାଙ୍କର୍ ରାମାୟଣ ଦେଖୁଥିବେ, ନହେଲେ ଇଆଡ଼୍ ସିଆଡ଼୍ ହଉଥିବେ। କେବେ କେବେ ନିନିକେ ବି ବୁଲେଇ ନେସନ୍, ଏନ୍ତା ନାଇନ। ବାକି ଛୁଆଟା କାଣା ବୁଲି କିନ୍ଦ୍ରିକିରି ମା ପାଖେ ହିଁ ଆଏସି। ଇଆଡ଼େ ସିଆଡ଼େ ହେଇକିରି କେତେ ଥିବା ଛୁଆଟା? ସେଥିର୍ଲାଗି ସେ ମୋର୍ ପାଖେ ପ୍ରାୟ ଆଏସି ବୋଲେ ମୁଇଁ ତାର୍ ସାଙ୍ଗେ ଲାଗୁଥିସି, ଖେଲୁଥିସି। ଆଉ ମୋର୍ ବି ରନ୍ଧା ବଢ଼ା ହେଇଯାଏସି, ସିଏ ବି ତାର୍ ଖେଲା ବୁଲା ହେଇଯାଏସି। ଆଉ ମା ମନ୍ ସାଙ୍ଗେ ମୁଇଁ ବସିକିରି ପାଠ୍ ପଢ଼ାମି ବୋଲସି, ବାକି କେତେ ଛୁଆମାନକେ ପଢ଼ାବ, ପ୍ରେସର୍ ଦବ? ଆଉ ଛୁଆମାନକେ ପଢ଼େଇ ବସଲେ ଯଦି ମାନେ ଲଗାତାର୍ ନାଇଁ ପଢ଼ାବ, ତାର୍ ପାଖେ ବସିକିରି ନାଇଁ ପଢ଼ାବ କିନି ବୋଲେ କିଛି ଫାଇଦା ନାଇନ। ତାକେ ଟାଇମ୍ ଦେବାର୍ ପଡ଼୍ସି। ସେଥିର୍ଲାଗି ମୁଇଁ କହେସି ନାଇଁ, ଗୁଟେ ଟାଇମ୍ ହିଁ ପଢ଼ୁ ସେ ଇଏ। ଆଉ ତାକେ ଇସ୍କୁଲ୍ ନାଇଁ ଯିବାର୍ ତାଲେ ନିନି, ତାର୍ ବୟସ୍ ନାଇଁ ହେବାର୍ ତାଲେ ଆର ବର୍ଷେ ଛାଡ଼ିଦେମୁ ତାକେ। ଆଉ ଦେଖୁନ୍, ମୋର୍ ଜିରା ପାଉଡର୍ ନାଇଁ ଥିଲେ, ଜିରା ଧନିଆ ଏଇଟା ମାନେ ସବୁ ସରି ଯାଇଥିଲା। ଆଉ ଏଇଟା ହଲ୍ଦି ଏ, ମୁଇଁ ଆନିକିରି ରଖିଦେଇଥିଲି, ମୋର୍ ସରି ଯାଇଥିଲା। ଆମର୍ ପ୍ରାୟ ଏନ୍ତା ହେସି କି ମାନେ ପୁରା ସବୁ ସରିଗଲେ ଯାଇକିରି ମୁଇଁ କାଢ଼୍ସି, ନହେଲେ ମତେ କେଜାନି କାଣା ସାମନେ ଥିଲେ ବି କିନି, ହଁ ହେଇଯିବା, ହଁ ପଛେ ଏଇଟା କର୍ମି ବୋଲି ବୋଲିକିନି ମୁଇଁ ରଖିଥିସି। ଆଉ ଦେଖୁନ୍, ମୋର୍ କୁନ୍ଦ୍ରୁ ଭଜା, ଏଇଟା କିନି ପୁରା ସିମ୍ପଲ୍ କୁନ୍ଦ୍ରୁ ଭଜା, କଞ୍ଚା ମିର୍ଚା, ହଲ୍ଦି ଲାଗିଛେ ଆଉ କିଛି ନାଇଁ, ଜିରା ପରଜି ଦେଇଛେ। ଇଆଡ଼େ ଦେଖୁନ୍, ମୋର୍ ବାଇଗନ୍ ଭର୍ତ୍ତା ପୁରା ରେଡି। ଆଉ ବାଇଗନ୍ ଭର୍ତ୍ତା କାହା କାହାକେ ପସନ୍ଦ, ଆପଣମାନେ କହେବେ। ଆମ ଘରେ ବହୁତ ଖାଏସନ୍। ଆଉ ଇଆଡ଼େ ଭାତ୍ ବସେଇଦେଲି, ଆଉ ଇଆଡ଼େ ଦେଖୁନ୍, ମୋର୍ ଡାଲି ପରଜୁଛେ। କାଣା ଭାବଲେ ଅଲଗା କିଛି ନାଇଁ ବନାବାର୍, ଇଟା ଡାଲି ପରଜିବାର୍ ଲାଗି ବସେଇ ଦେଇଛେଁ। ଆଉ ଇଟା ଦେଖୁନ୍, ପଖାଲ୍ ଭାତ୍ ନିଆ ହେଇଛେ, ଆଉ ମୁଇଁ ଇଟା ନିନିକେ ଖୁଅଉଛେଁ। ତାର୍ ପାପା ଖାଇଥିଲେ ବୋଲେ ଇଟା ନିନିକେ ଖୁଏଇ ଦଉଛେଁ। ମତେ ତ ଭଲ୍ ନାଇଁ ଲାଗବାର୍, ମୁଇଁ ଖାଇ ନାଇଁ ପାରବାର୍। ଆଉ ନିନି କିନି ପଖାଲ୍ ଭାତ୍ ବହୁତ ପସନ୍ଦ, ମାନେ ବହୁତ ହି ପସନ୍ଦ ଏ। ଆଉ ଇହାଛିନେ ଦେଖୁନ୍, ଆମ ଖାନା ପିନା ସବୁ ସରିଗଲା, ନିନିର ବି ହେଇଗଲା ସବୁ। ମୁଇଁ ତ ନାଇଁ ଖାଇ, ଏସିଡ୍ ଲାଗି ମେଡିସିନ୍ ଖାଇଛେଁ, ଛାତିରେ ବହୁତ ପେନ୍ ହଉଛେ। ଆଉ ଇହାଛିନି ମୋର୍ ଅଧା ରନ୍ଧା ସରିଗଲାନ, ଚାଉଲ୍ ଟିକେ ଲଗେଇଦେମି। ଚାଲୁନ୍, ମୋର୍ ଭାତ୍ ପାଣି ବସେଇଛେଁ। ଆଉ ଶାଗ୍ ଟିକେ ଅଛେ, ତରକାରୀ, ବସ୍ ସରଲା। ସେତ୍କି ହେଇଗଲେ ତାରପରେ ଫ୍ରିଜ୍ ପୁରା ମୋର୍ ମଇଲା ହେଇଯାଇଛେ, ବେଡସିଟ୍ ମାନେ ସବୁ ଚେଞ୍ଜ କରବାର ଅଛେ, ତାପରେ କର୍ମା ଆଜି ସବୁ କାମ୍। ଦିହି ଖରାପ ହେଇଗଲେ ନା ବିଲକୁଲ କିଛି କରବାର୍ ଲାଗି ମନ୍ ନାଇଁ ଲାଗେ, ଆଉ କିଛି କରି ଆକ୍ଚୁଆଲିରେ ନାଇଁ ପାରୁଥିଲି ମୁଇଁ। 3 ଦିନ 4 ଦିନ ହେଲା ମୁଇଁ ପୁରୁଣା ଭିଡ଼ିଓ ମାନେ ପୋଷ୍ଟ କରୁଥିଲି, ନାଇଁ କରୁଥିଲି, ଏନ୍ତା କରିକି ଛାଡ଼ି ଦେଇଥିଲି। ଆଜି ଫାଇନାଲି ଟିକେ ଭଲ୍ ଲାଗଲାନ। ଆଉ ଇହାଛିନି ଦେଖୁନ୍, ମୁଇଁ ତୁନ୍ ଶାଗ୍ କାଟି ନେଇଗଲି, ଆଉ ଇଟା ପୁଟଲ୍‌କେ କାଟୁମି ବୋଲିକିରି ନେଇଛେଁ। ସେତ୍କି ଭିତରେ ଦେଖୁନ୍ କାର୍ ଏଣ୍ଟ୍ରି ଗୁଟେ ହେବା। ଆଉ ସେ କିନି ବହୁତ ପରେଶାନ କରସି। ଦେଖୁନ୍, ସେ ହାତ୍ ହଲଉଛେ, ସେ ହାତ୍ ହଲେଇକିରି କହୁଛେ "ହ୍ୟାଲୋ ଗାଇସ୍" ବୋଲିକିରି। ଆଉ ସେ ଯେନ୍ତା ମାନେ କରୁଥିସି ନା, ହସି ହସି ଗଡ଼ିଯିବା। ମତେ ଇହାଛିନି ସୋର୍ ନାଇନ, କାଣା ଗୁଟେ କହୁଥିଲା, ଲେକିନ୍ ଏନ୍ତା ସେ ଥୁତଲାସି ଜହ ବୋଲେ ତାର୍ ମାନେ ଭଲ୍ ଲାଗ୍ସି କଥା। ଆଉ ଦେଖୁନ୍, ନିନିର ଟି-ସାର୍ଟ ସେ କେନ୍ତା ପିନ୍ଧିଛେ, ବଡ୍ ନିନିଟା, ସେ ସବୁ କିଛି ପିନ୍ଧି ଦଉଛେ ତାର୍‌ଟା। ଆଉ ତାର୍ ଡ୍ରେସ୍ ମାନେ ରଖା ହେଇଥିଲା ଭଲ୍ ଭଲ୍‌ଟା ମାନେ, ଯେନ୍ତା କି ଟି-ସାର୍ଟ ମାନେ ତାର୍ ଲାଗି ଅନା ହେଇଥିଲା, ବଡ୍ ହେଲେ ପିନ୍ଧାମି ବୋଲି। ଯେତ୍କି ବେଲେ ବଡ୍ ହେଲା, ମୁଟା ହେଇଗଲା ବୋଲେ ଆଉ ସେ ପିନ୍ଧି ନାଇଁ ପାରଲା ବୋଲେ ଏଇଟା ସାନ୍‌ଟାକେ ନାଇଁ ହେବାର୍ ତାଲି ଏବେ ତକ୍, ଫିର୍ ବି ସେ ତାର୍‌ଟା ହିଁ ପିନ୍ଧିକି ବୁଲୁଛେ। ତାକେ ଢିଲା ଢାଲା ବହୁତ ପସନ୍ଦ ଏ। ମତେ ବି ଢିଲା ଢାଲା ହିଁ ପସନ୍ଦ ଏ, ବାକି ଆଗରୁ ନାଇଁ ଥାଇ, ଏବେ ମୁଇଁ ମୁଟା ହେଇଗଲି ବୋଲିକିରି ମୁଇଁ ଢିଲା ଢାଲା ପିନ୍ଧବାର୍ ଲାଗି କୋସିସ୍ କରସିଁ। ଆଉ ଦେଖୁନ୍ ତାର୍ ନାଟକ୍, ବହୁତ ନଖରା କରୁଥିସି ମନ୍ ନ ଗଲେ। ଆଉ ସେ, ହଁ, ମତେ ସର୍ ଆସ୍ଲା, ସେ କାଁ କରି ଏନ୍ତା କରୁଛେ। ଗାଁକେ ଯାଇଥିଲୁ ବୋଲେ କାନ୍ଦୁଥିଲେ ବୋଲେ ସେ ଜିନିଷଟା ସୋର୍ କରିକି ସେ କହୁଛେ, ଗାଁରେ ଏନ୍ତା ବସିକିରି କାନ୍ଦସନ୍ ଏଇ ସବୁ ବୋଲିକିରି ତାର୍ ସବୁ ଚଲେଇଛେ। ମୁଇଁ କହିଲି ଏନ୍ତା ନା କରନ୍ ବୋଲେ ବି ସେ ଦେଖୁନ୍, ସେ କହୁଛେ ବନ୍ଦର୍ ମାମା ଏନ୍ତା ଏଇ ସବୁ ବୋଲିକିରି କିନି ସେତ୍କି ବେଲେ ଏନ୍ତା ହସଉଥିଲା ନା, ମୁଇଁ ଭିଡ଼ିଓ ବନ୍ଦ ବି କରିଥିଲି ବୋଲେ ସେ ସବୁ କହୁଥାଏ, ତାର୍ ନଖରା ଚାଲିଥାଏ। ଆଉ ତାକେ ମୁଇଁ କହିଲି, ତୁଇ ଯା, ମୁଇଁ କାମ୍ କରମି ବୋଲିକିରି। ଆଉ ଏଇଟା ଦେଖୁନ୍, ଆମ ହଜବେଣ୍ଡ ଆନିକିରି ଆଇକିରି କହୁଛନ୍, ଗୁଟେ ତୁଇ ଏ ଆଉ ଗୁଟେ ମୁଇଁ ଏ, ଗୁଟେ ଗର୍ଲ ଆଉ ଗୁଟେ ବୟ ଶାଗ୍ ବୋଲିକିରି। ବୋଲେ ମତେ ଲାଲ୍ ଭାଜିକିନି, ଏକ୍ଚୁଆଲିରେ ପୁରା କଅଁଲିଟା ଥିଲା, ବହୁତ ହି ଭଲଟା ଥିଲା। ଆଉ ସେ ଗ୍ରୀନ୍ ବାଲା କିନି ବହୁତ ହି ଘଟିଆ ଥିଲା, ମାନେ ପୁରା ବୁଢ଼ା ହେଇଯାଇଥାଏ, ଚେର୍ ଚେର୍ ସବୁ ଲମିଥାଏ। ଇଏ ଦେଖଲେ ଗଲେ ଲାଲ୍ ଭାଜିକେ ଛୁଇଁ ଦେଖଲେ, ଦେଖଲା ବେଲେ ଭଲ୍ ବାହାରିଲା। ଆଉ ଗ୍ରୀନ୍ ଭାଜିକେ ଯେତ୍କି ବେଲେ ଛୁଇଁଲା ବେଲେ ପୁରା ଖରାପ ବାଲା ବାହାରିଲା। ମାନେ ସୁନ୍ଦର ଦୁଶୁଛେ, ହେଲେ ପୁରା ଚେର୍ ଚେର୍ ହେଇଯାଇଥିଲା। ମୋର୍ ମୁଡ୍ ଖରାପ ହେଇଯାଇଥିଲା ନ ଶାଗ୍‌କେ ଦେଖିକିରି। ମୁଇଁ କହିଲି, ଦେଖ, ଲାଲ୍ ଭାଜିଟା ବହୁତ ଭଲ୍ ଅଛେ ଆଉ ଗ୍ରୀନ୍ ଭାଜିଟା ପୁରା ମାନେ ବେକାର୍ ଏ। ବୋଲେ ସେ କହିଲେ କି କେନ୍ତା ଇଟା କର୍ମା କହ, ମୁଇଁ ଜାନି ତ ନାଇଁ ହେଲା ବୋଲିକିରି। ଆମର୍ ଚାକୁ ଦେଖୁନ୍, ବହୁତ ଧାର୍ ଏଇ ଚାକୁ, ମୋର୍ ହାତ୍ ପ୍ରାୟ କଟି ଯାଇଥିସି ଏଇ ଚାକୁରେ, ଏତେ ଧାର୍ ନା ଆଉ ନାଇଁ କର୍ନୁ। ଆଉ ମତେ ଏନ୍ତା କାଟ୍ଲେ କିନି ଭଲ୍ ଲାଗ୍ସି। ପନକି ଅଛେ ଦୁଇ ଦୁଇଟା ହେଲେ ଭଲ୍ ନାଇଁ ଲାଗେ। ଆଉ ଦେଖୁନ୍ କେଡ଼େ ବାଇଗନ୍, ଦେଖୁନ୍, ବାପରେ, ଏଡ଼କି ବାଇଗନ୍ ବରବାଦ୍ ହେଇଗଲେ କିନି ଖରାପ୍ ଲାଗ୍ସି। ଆଉ ମୁଇଁ ସବୁ ଦେଖୁନ୍ ଇଟା ନେଇଯାଇଛେଁ, ଇଟା କାଁ କରି କାଟୁଛେଁ କହେମି, ତୁନେ ଶାଗ୍ ଦେବାର୍ ଲାଗି, ତୁନ୍ ଶାଗ୍ ମାନେ ତୁନ୍ ଶାଗ୍ ନାଇଁ, ମାନେ ଶାଗ୍‌ରେ ଦେବାର୍ ଲାଗି ଇଟା ବାଇଗନ୍ କାଟୁଛେଁ। ଆଉ ସେ ବାଇଗନ୍ ଆଉ ଗୁଟେ ବାଇଗନ୍। ଆଉ ନିନି ଇଟା ତାର୍ କଥା ହେଇ ହେଇକି ଚଲେଇଥିଲା, ତାର୍ ମଜା ମସ୍ତି ତାର୍ ଚଲେଇଥିଲା। ଆଉ ଇଟା ଦେଖୁନ୍, ବହିରେ ନେଇକିରି ଆସିକିରି କହୁଛେ, ତମର୍ ନାଁ ଲେଖ୍ମି, ଏନ୍ତା କର୍ମି, ସେନ୍ତା କର୍ମି। ତାର୍ କେତେ ନାଟ। ସେ ଫେର୍ କହୁଛେ, ମୁଇଁ ବନ୍ଦର୍ ମାମା ହେମି। ସେ ଦେଖୁନ୍ କେତେ ଇଟା କରୁଥାଏ। ଛୁଆମନ୍ ସାଙ୍ଗେ ଲାଗି ଲାଗିକିରି ମୋର୍ ଦେଖୁନ୍, ମୋର୍ ରନ୍ଧାଟା ଅଧା ସରିଯାଏସି, ନିନି ସାଙ୍ଗେ ହିଁ ଲାଗି ଲାଗିକିରି। ଆଉ ବଡ଼୍ ନିନି ତ ଆଏସି 1:30 ବଜେ। ଆଉ ଇଟା ମସଲା କାଢୁଥିଲି। ମସଲା କାଢଲା ବେଲ୍‌କେ ନି ସେ ସିଆଡ଼େ ନିନି ଥରେ ପଡ଼ି ଯାଇଥିଲା ବୋଲେ ବାକି ନାଇଁ କାନ୍ଦଲା। ଇଟା ମୁଇଁ ମୁଗଫଲି ବେସର ବନା, ଇଟା ସରି, ବାଟବାର୍ ଲାଗି ମୁଗଫଲି ନଉଥିଲି। ଆଉ ମୁଗଫଲି କିନି ମୁଇଁ ସେଦିନ ଉଛଲେଇକିରି ରଖି ଯାଇଥିଲୁ ବାପା ସାଙ୍ଗେ, ଇଟା ଅଧା ବୋଲେ ଟିଫିନରେ ରଖିଦେଇଛେଁ। ବହୁତ ହି ଇଜି ହଉଛେ ଆକ୍ଚୁଆଲି ଉଛଲେଇ ଦେଲେ। ଦେଖୁନ୍, ଇଆଡ଼େ ମୋର୍ ରନ୍ଧା ବସେଇଛେଁ, ଆଉ ଗୋଟେ ଛୁଆ ଆସିକି ପାଣିରେ ବୁଡ଼ିଛେ, ଦେଖୁନ୍ ତାକେ ଦେଖାଉଛେଁ। ଆଉ ଏଇଟା ମୋ ଭୂତ ଭୂତ ଛୁଆ ଏ। କେନ୍ତା ଡଲିଆରେ ଆସିକି ନିଜେ ନିଜେ ବୁଡ଼ି ଦେଇଛେ ଆଉ ମୁଇଁ ଗାଧମି ବୋଲଛେ। ଆଉ ଇହାଛିନି ଫାଇନାଲି ମୋର୍ ରନ୍ଧା ସରିଗଲା। ଦେଖୁନ୍ ମୁଇଁ କାଁ କାଣା ଆଜି ବନେଇଛେଁ ଯେ। ଏଟା ହେଲା ଶାଗ୍। ଅନ୍ଧାର ଲାଗି ଇନ ଠିକ୍ ସେ ନାଇଁ ଆସବାର୍। ଏଇଟା ହେଲା ଶାଗ୍। ଇନ ବସେଇଛେଁ ଚନା ଡାଲି, ଆଲୁ ପୁଟଲ ତରକାରୀ। ଆଉ ତରକାରୀ, ଶାଗ୍, କୁନ୍ଦୁରୁ ଭଜା, ବାଇଗଣ ଭର୍ତ୍ତା ଆଉ ଭାତ୍ ସିଆଡ଼େ ଅଛେ, ଢାପିକି ରଖିଦେଇଛେଁ। ଯାଉଛେଁ, ଝାଲ୍ ବେଶୀ ଫୁଟଲାନ, ମୋର୍ ପେସେନ୍ସ ନାଇନ, ଯାଉଛେଁ ବେଡରୁମ୍‌କେ ମୁଇଁ ପଲାସି। ଆଉ ଇହାଛିନି ଦେଖୁନ୍, ମୋର୍ ଦିଅର୍ ଆସିଥିଲେ ଆଉ ତାଙ୍କର୍ କାର୍ ନେଇକି ଆସିଥିଲେ, କାର୍ ଗୋଟେ ନେଇକି ଆଇଥିଲେ ବୁର୍ଲା ହସ୍ପିଟାଲ ବୋଲେ। ଦୁଇ ଭାଇର ଦେଖୁନ୍ କାଣା ତାଙ୍କର୍ ମିଟିଂ ଚାଲିଛେ, ମୁଇଁ ତ କହି ନାଇଁ ପାରେ କାଣା କଲର୍‌ର ନେଇକିରି। ଆଉ ଆମର୍ ଆସମାନ ଜମିନ ତ ଆପଣମାନେ ଜାନିଥିବେ, ବହୁତ ପସନ୍ଦ ହେ ବୋଲେ ଚାଲୁନ୍। ଆଉ କାର୍ ନେଇକି ଆସିଥିଲେ ବଡ଼୍ ନିନିକେ ସରପ୍ରାଇଜ୍ ଦେବାର୍ ଲାଗି, ଇସ୍କୁଲକେ ନେଇ ଯାଉଥିଲେ ବୋଲେ ମୁଇଁ କହିଲି ମୁଇଁ ବି ଯାଏସିଁ। ଆଉ ଦେଖୁନ୍, ଗାନା ବାନା ବାଜିଥିଲେ ଓ ଆଉ ନାଇଁ କହନୁ ଆମର୍ ମା ବେଟିର ଖୁସି। ଆଉ ଦୁଇ ଭାଇ ତାଙ୍କର୍ କଥା ହେଇ ହେଇକିରି ଯାଉଛନ୍ ବୋଲେ ମୋର୍ କାମ୍ ଆଉ କାଣା। ଇ ଭିତରେ ମୁଇଁ ବୋର୍ ହେଇକି ବସିଥିଲି ବୋଲେ ମୁଇଁ ଭାବଲି ଆପଣମାନଙ୍କୁ ଦେଖାସେ ଚାଲୁନ୍ ବୋଲିକିରି ଆମର୍ ରୋଡ୍ ରାସ୍ତା ଟିକେ। ଆଉ ଇନ କିନି ପୁରା ଗାନା ପୁରା ଫାଷ୍ଟ ଆଉ କାର୍‌ଟା ନୂଆ ଆନିଛନ୍ ବୋଲେ ବଢ଼ିଆ ଲାଗୁଛେ। ଆଉ ଦେଖୁନ୍, ସେ କେତେ ଖୁସି, ବହୁତ ହି ଭଲ୍ ପାଏସି, ମୋର୍ ଦିଅର୍‌କେ ବହୁତ ଭଲ୍ ପାଏସି। ସେ ଦୌଡ଼ିକି ଆଇଛେ ଆଉ ତା ଖୁସି ଆଉ ନାଇଁ କହନୁ, ସେ ଗଲା ବେଲେ କାନ୍ଦୁଥାଏ। ଆଉ ଆମେ ଦେଖୁନ୍ ଇଟା ରିଟର୍ନ ହଉଛୁ। ଇଟା ମେଘ ମେଘ କରୁଛେ, ବର୍ଷା ଫୁଟେ ଫୁଟେ ପଡୁଥିଲା ବୋଲେ ଆଉ ଭଲ୍ ଲାଗୁଥିଲା। ଇଟା ଆସିକିରି ଦେଖୁନ୍ ମୁଇଁ ବସିଛେ। ଏନ୍ତା ବର୍ଷା ହଉଛେ ଯେ ନାଇଁ କହନୁ। ଗୁଟେ ଆଡ଼େ ଦେଖୁନ୍ ଅଧା ଖରା ହଉଛେ, ଇଆଡ଼େ ଦେଖଲା ବେଲେ ଇଟା ଦେଖୁନ୍ ବର୍ଷା ହଉଛେ, ବର୍ଷା ବି ପଡୁଛେ, ଇଆଡ଼େ ଖରା ବି ହଉଛେ। କାଣା କହେବ ଏ ଖରାକେ। ଆଉ ଇହାଛିନି ଦେଖୁନ୍, ମୋର୍ ମୁଡ୍ ପୁରା ଫ୍ରେଶ୍ ହେଇଯାଇଥିଲା। ଆଉ ଭିତରକେ ଆସ୍ଲା ବେଲେ ତିନି ପଟର ଉତ୍ପାତ ଦେଖୁନ୍, ମାନେ ପୁରା ବହୁତ ଉତ୍ପାତ ହେସନ୍ ତିନି ଲୋକ। ସେଥିର୍ ଲାଗି ମୋର୍ ଦିଅର୍ ଆସ୍ଲା ମାନେ ଛୁଆମାନେ ବହୁତ ଖୁସି। ଦେଖୁନ୍, ତାଙ୍କର୍ ବଲ୍ ଖେଲା ଚାଲିଛେ। ଆଉ ନିନିକେ ଦେଖୁନ୍, ସେ ଦୁରୁ ପିଟବା କାଣା, ସେ ପାଖେ ଯାଇକିରି ସେ ପିଟୁଛେ। ଆଉ ଆମେ ଦେଖୁନ୍ ବାହାରି ପଡଲୁ। ଦିଅର୍ କହିଲେ, ଚାଲନ୍ ଡ୍ୟାମ୍ ଆଡ଼େ ଯାଇକିରି ଆସ୍ମା, ବୁଲେଇକି ଆନ୍ମି। ଆଉ ମୁଇଁ ପଲାମି ବଲଲେ ଛୁଆମାନକେ ବୋଲେ ମୁଇଁ କହିଲି, ମୋର୍ ବି ମଉକା ଅଛେ, ଘରେ ବସି ବସି ବୋର୍ ଲାଗୁଛେ ବୋଲେ ଆମର୍ ଇମାନେ କହିଲେ ଚାଲ୍ ଯିମା ବୋଲିକିରି। ବୋଲେ ଆମେ ବୁଢ଼ା ବୁଢ଼ୀ ବି ମିଶିକିରି ଇଟା ବାହାରି ପଡଲୁ ଯିବାର୍ ଲାଗି। ଆଉ ଏଟା ଦେଖୁନ୍, ବାବୁଟା ଯାଉଥାଏ, ସେ ଖାଲି ମାନେ ଦେଖୁନ୍ ସେ କେନ୍ତା ହଉଛେ, ଦେଖୁନ୍ ସେ କେତେବେଲେ ଉଠିକିରି ଚାଲମି ବୋଲୁଥାଏ। ଆଉ ଆମେ ବାହାରି ପଡଲୁ ଏଟା ଯିବାର୍ ଲାଗି। ଆଉ ସାନ୍ ନିନିକେ ଦେଖୁନ୍, ସେ ପୁରା ସବୁଆଡ଼େ ପୁରା ଫାଷ୍ଟ। ସେ ଡ୍ୟାମ୍‌କେ ଯିମା ବୋଲିଦେଲା ମାନେ ଓଃ, ଆଉ ନାଇଁ କହନ। ଆଉ ଦେଖୁନ୍, ହାଏ କର ଟିକେ କହିଲେ ଯେ କେନ୍ତା ହାଏ କରୁଛନ୍, ମୁହୁଁ ବି ନା ଦେଖାବାର କିଛି ନାଇଁ, ହାଏ କରୁଛନ୍। ଆଉ ଆମର୍ ଦେଖୁନ୍, ଗାନା ବାଜଲା ବୋଲେ ଓଃ, ଆଉ ନାଇଁ କହନ। ଆଉ ମୌସମ୍ ବି ବହୁତ ହି ଭଲ୍ ଥାଏ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ମୋର୍ ସାଙ୍ଗ ନାଇଁ ଆସିଥାଇ, ମୁଇଁ ଇ ଜାଗାରେ ମୋର୍ ସାଙ୍ଗକେ ମିସ୍ କରୁଥିଲି। ବହୁତ ଖରାପ ଲାଗୁଥାଏ, ତାଙ୍କର୍ ସାଙ୍ଗେ ଯାଇ ଯାଇକି ଅଭ୍ୟାସ ହେଇଗଲାନ। ଆଉ ଦେଖୁନ୍, ଆଉ ସିଆଡ଼େ ଗାନା ବାଜୁଥାଏ, ଇଆଡ଼େ ବର୍ଷା ହଉଥାଏ ବେଲେ କିନି ଓଃ, ଆଉ ନାଇଁ କହନ। ଏନ୍ତା ମୌସମରେ କିନି ବାବୁ ଥିଲେ ବକର ବକର ହଉଥିସନ୍ ବୋଲେ ବାବୁକେ, ମୋର୍ ସାଙ୍ଗକେ ଯଦି ଦେଖୁଥିବ ବୋଲେ I miss you ହେଲା। ଆଉ ଆମ ଇନର୍ ପୁଲିସ୍ ଷ୍ଟେସନ୍ ଦେଖୁନ୍। ଆଉ ଇନ ଯାଇ ଯାଇକିରି ଆମେ ପୁରା ମାନେ ମସ୍ତ ଲାଗୁଥାଏ। ମୋର୍ ଦିଅର୍ ସାଙ୍ଗେ କଥା ହେଇ ହେଇକି ତାଙ୍କର୍ ଦୁଇ ଭାଇ କଥା ହଉଥିଲେ, ଆଉ ଆମର୍ ଗାନା ଚଲେଇ ଦେଇଥିଲେ ବୋଲେ ଆମେ ଆମର୍। ଆଉ କାହା କାହାକେ ଏନ୍ତା ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି କହେବେ। ଆମେ ଦେଖୁନ୍, ଡ୍ୟାମ୍ ପହଞ୍ଚି ଗଲୁ ଗେଟ୍ ପାଖେ। ଏଇଟା ମାନେ ପହଞ୍ଚି ଗଲୁ ମାନେ ତାର୍ ଗେଟ୍ ଭିତରେ ଏଣ୍ଟ୍ରି କଲୁ, ଆଉ ଅଛେ ତାଲି ବହୁତ ରାସ୍ତା। ଆଉ କେଭେ କିନି ମୁଇଁ ବହୁତ ଭଲ୍ ସେ ଦେଖାଏ। ଆମର୍ ଇନର୍, ସରି, ଇନର୍ ଦେଖୁନ୍, ଆମର୍ ଗେଟ୍ ସବୁ ପାଣି ଖୁଲିଛେ, ଦେଖୁନ୍, ଦୂରୁ ଦେଖେଇ ଦଉଛେ। ଆଉ କେନ୍ ଦିନ କିନି ହେବା, ଆମର୍ ଇନର୍ ଲୋକ୍ ତ ଦେଖିଛନ୍, ବାକି ବାହାରର୍ ଲୋକ୍ ତ ନୁହେଁ। ଦେଖୁନ୍, କେନ୍ ଦିନ ହେଲେ କିନି ମୁଇଁ ଯାଇକିରି ପୁରା ଉପର୍ ତଲ୍ ସବୁ ଜିନିଷ୍, ଡ୍ୟାମ୍‌ର ସବୁ ଗୁଟେ ଗୁଟେ ଜିନିଷ୍ କରିକି ଦେଖାବାର୍ ଲାଗି କୋସିସ୍ କରମି। ସବୁ ତ ଦେଖେଇ ନାଇଁ ହୁଏ ଗୁଟେ ଭିଡିଓରେ, ଲେକିନ୍ ଦିନେ ଜରୁର୍ ଏନ୍ତା ଭିଡିଓ ଗୁଟେ ବନେଇଦେମି। ଆଉ ଦେଖୁନ୍, ଆମେ ଜିରୋ ପଏଣ୍ଟ ଆଡ଼େ ଯାଉଛୁଁ, ସେନ ମନ୍ଦିରଟେ ଅଛେ ବୋଲେ ଆମେ ଜିରୋ ପଏଣ୍ଟ ଆଡ଼େ ବାହାରି ପଡ଼ଲୁ। ଆଉ ଦେଖୁନ୍, ଆମର୍ ଖାନା ପିନା ସବୁ ଚାଲିଛେ, ଏଟା ଗଲାବେଲେ ନେଇକିରି ବି ଗଲୁ। ଆଉ ପିକନିକ୍ ଲାଗି କେତେ ଆସିଛନ୍ ଆଉ କେତେ ଭିଡ଼୍ ଦେଖୁନ୍। ବର୍ଷା ଲାଗି ଆମେ କାର୍‌ରେ ଯାଉଛୁ, ଫିର୍ ବି ଆମକେ ଡର୍ ଲାଗୁଛେ। ଆଉ ସେମାନେ ଯେ ପୁରା ଛୁଆ ପିଲା ସବୁ ଧରିକି ଆଇଛନ୍। ଆଉ ଦେଖୁନ୍, କେନ୍ତା ବଢ଼ିଆ ତାର୍ ମାନେ ଟିକେ ଖାଲି ଦେଖୁନ୍, କେତେ ସୁନ୍ଦର୍ ଲାଗୁଛେ। ଆଉ ଏନ୍ତା ସୁନ୍ଦର୍ ଜାଗାରୁ କିହେ ଆସ୍ବାର୍ ଲାଗି ପସନ୍ଦ କରବା କୁହ ତ? ମୁଇଁ ତ ପୁରା ମାନେ ମୋର୍ ଦିଅର୍‌କେ ଫୋନ୍ ଆଉଥାଏ ବୋଲେ ସେ କହୁଥାଏ, "ଚାଲ ଯିମା।" ମୁଇଁ କହିଲି, "ହଁ, ଯିମା।" ସେ ଲାଷ୍ଟରେ କିନି ମୋର୍ ଦିଅର୍ ବି କହୁଥାନ୍, "ଟିକେ ରହେମା ର, 2 ମିନିଟ୍ ଛାଡ଼ିକିରି ଯିମା" ବୋଲିକିରି। ଦେଖୁନ୍, କେତେ ବଢ଼ିଆ। ଆଉ ନିନି ସାଙ୍ଗେ ଦେଖୁନ୍, ତାଙ୍କର୍ ମିଟିଂ ଚାଲିଛେ। ବହୁତ ହି ଭଲ୍ ପାଏସନ୍ ଛୁଆମାନେ ବି, ଆଉ ସିଏ ବି ଛୁଆମାନକେ ବହୁତ ଭଲ୍ ପାଏସନ୍। ଦେଖୁନ୍, ତାଙ୍କର୍ ଦୁହି ଲୋକର୍ ମିଟିଂ ଚାଲିଛେ। ଆମେ ଏଇନ ଭିଡିଓ ବନଉଥିଲେ ଆଉ ନିନିର ଫଟୋ ମାନେ କାଢ଼ି ଦଉଥିଲେ ବୋଲେ ନିନି ଚେକ୍ କରୁଥିଲା। ଆଉ ଦେଖୁନ୍, ଆଙ୍କର ନାଟ କହିଲି ପରେ ବହୁତ ହି ବହୁତ ସାରା ଭଲ୍ ପାଏସନ୍। ଯେତେବେଲେ ଗଲେ କିନି ଦୁହି ଛୁଆ ଆମର ପୁରା, ସେ ସାନ୍ ଛୁଆ ତ କହୁଥାଏ କେତେବେଲେ ଆସ୍ବ, ଆଉ ଫୋନ୍ କରିକି ବି ଡାକୁଛେ ଆଉ ଚାଚା ଆସ ବୋଲିକିରି। ଆଉ ଦେଖୁନ୍, ଫଟୋ କାଢ଼ି ଦଉଛନ୍ ନିନିର। ଆଉ ବଡ଼୍ ନିନି ତ ପୁରା କାନ୍ଦି ପକଉଛେ। ଆଉ ମୋର୍ ଇଆଡ଼େ ଚାଲଲା ଦେଖୁନ୍ ଭିଡିଓ ବନାବାଟା। ଆଉ ଏନ୍ତା ଜାଗାରେ ଯାଇକିରି ଭିଡିଓ ଟିକେ ନା ବନାଲେ ଭଲ୍ ନା ଲାଗେ, ଖରାପ୍ ଲାଗ୍ସି। ସେଥିର୍ ଲାଗି ଭିଡିଓ ଟିକେ ବନେଇ ଦେସି ବୋଲି ଭାବଲି। ଆଉ ଦେଖୁନ୍ କେତେ ବଢ଼ିଆ ଲାଗୁଥାଏ ପୁରା। ଆମର୍ ଇଏ କିନି ଉପରେ ବସିଥିଲେ, ଗଲେ କାର୍‌ରେ ବସଲେ ଟିକେ, ତାପରେ ଉପରେ ବସିଲେ, ଇଆଡ଼େ ସିଆଡ଼େ ବସି ବୁଲୁଥିଲେ ଖାଲି। ଆଉ ମୁଇଁ ଘରକେ ଆସଲେ ଯେନ୍ତାକି ମତେ କହିଲେ, ମତେ ଭଲ୍ ନା ଲାଗୁଥିଲା ବୋଲିକିରି, ଅଣ୍ଟା ପେନ୍ ହଉଥିଲା ବୋଲିକିରି। ଆଉ ଦେଖୁନ୍ କେତେ ଡିଜାଇନ୍ କରିକି ଭିଡିଓ ବନାବାର୍ ଅଛେ ବୋଲେ ଆମକେ ମନ ସବୁ ଭୁରକୁଟି ଅଛେ। ଏନ୍ତା ଟିକେ ଟିକେ ମୁଇଁ କରୁଥିସି ସବୁବେଲେ। ଆଉ ଦେଖୁନ୍ ପାଣିର କେତେ ସୁନ୍ଦର ଦୁଶୁଛେ, ଖାଲି ଦେଖୁନ୍। ଆଉ ଇହାଛିନି ଆମେ ବୁଲାବୁଲି କରିକି ବାହାରି ପଡ଼ଲୁ ସିଆଡ଼େ ଘର୍ ଯିବାର୍ ଲାଗି। ଆଉ କେତେ ଟାଇମ୍ ରହେମୁ, ଇଟା ଅନ୍ଧାର୍ ହେଇ ଆସ୍ଲାନ, ସେଥିର୍ ଲାଗି ଆମେ ଘର୍ ଯିବାର୍ ଲାଗି ବାହାରି ପଡ଼ିଥିଲୁ। ଆଉ କିନି ଆମେ ଯେନ୍ତା ବସ୍ଲୁ କିନି ଦେଖୁନ୍ ବୋଟ୍ ମାନେ ଯାଉଥିଲା, ଆଉ କେତେ ସୁନ୍ଦର୍ ସୁନ୍ଦର୍ ବୋଟ୍ ମାନେ, ବସବାର୍ ଲାଗି ଇଚ୍ଛା ଲାଗୁଥିଲା, ଲେକିନ୍ ଅନ୍ଧାର୍ ହେଇଗଲାନ। ନହେଲେ କହୁଥିଲେ ଯିମା କେଁ ବୋଲିକିରି। ଏଟା ଦେଖୁନ୍, ଦେଖି ଦେଖିକିରି ଆମେ ଯାଉଛୁଁ, ବାକି ଆଉ କେବେ ଆସ୍ମୁ ବୋଲି ପଲେଇ ଆଇଲୁ। ଆଉ ଏଟା ଦେଖୁନ୍, ଏଇ ଜାଗାଟା କିନି ମତେ ବହୁତ ପସନ୍ଦ, ମାନେ ବହୁତ ପସନ୍ଦ। ଏଇ ଟିକେ ଏରିଆ କିନି ମତେ ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍ କେନ୍ତା ସୁନ୍ଦର ଦୁଶୁଛେ ଏ ଡ୍ୟାମ୍‌ର ଜିରୋ ପଏଣ୍ଟରୁ ଜହ ମତେ ଏଇ ଟାଇମ୍ ଏଇ ଜାଗାଟା ଭଲ୍ ଲାଗ୍ସି ଆକ୍ଚୁଆଲିରେ। ଏଟା ଦେଖୁନ୍, ମୁଇଁ ଯେବେ ଗଲେ କିନି ଏଇଟା ଟିକେ ଭିଡିଓ ବନେଇଥିସି ହିଁ ଥିସି, ମତେ ଏତେ ବଢ଼ିଆ ଲାଗ୍ସି। ଆଉ ସେଇ ଜାଗାରୁ ଆଉ ଟିକେ ଦେଖୁନ୍, ଇଆଡ଼େ ଆସିଲେ ବି ସେ ସେମ୍ ହିଁ ଜାଗା ଲାଗ୍ସି। ଆଉ ଯାଉ ଯାଉ କିନି ଦେଖୁନ୍, ଏନ୍ତା ଭିତରେ ପୁରା ପାଖେ ପାଣି ଆଇଛେ, ଫିର୍ ବି ପୁରା ଲୋକ୍ କେତେ ଆଇଥିଲେ। ଆଉ ଏଟା ଆମର୍ ଘୁରଘୁଟି ଚାଲଲା, ଟିକେ ରିଲ୍ସ ବନଉଥିଲି ଆକ୍ଚୁଆଲିରେ, ବାକି ମୁହଁ ଅନ୍ଧାର ଦୁଶୁଥାଏ। ଆଉ ଏନ୍ତା ସୁକୁନ୍ ଲାଗୁଥାଏ। ଦେଖୁନ୍, ଗାନା ଚାଲୁଛେ ଆଉ ଇଆଡ଼େ ଏନ୍ତା ଦେଖି ଦେଖିକିରି କାକେ ଗଲେ ଭଲ୍ ଲାଗ୍ସି। ମୁଇଁ ଏନ୍ତା ଏନ୍ତା କରିକି ନି କେନ୍କେ ଗଲା ବେଲେ ବି ଶୁଇ ପଡ଼୍ସି। ଆମର୍ ଇଏ ସବୁବେଲେ ମତେ ରଡୁଥିସନ୍ କି ହାତ୍ ନାଇଁ ବାହାର୍ କରା ବୋଲିକିରି। ମୁଇଁ ସବୁବେଲେ ହାତ୍ ମାନେ ବାହାର୍ କରେଇକିରି ମତେ ଭଲ୍ ଲାଗ୍ସି। ଆଉ ଉପର୍ ସେ ବର୍ଷା ହଉଥାଏ ବୋଲେ ଓ ଆଉ ନାଇଁ କହନ, ଆହୁ ବଢ଼ିଆ ଲାଗୁଥାଏ, ପୁରା ଥଣ୍ଡା ଥଣ୍ଡା ମୌସମ୍। ଇଆଡ଼େ ଗୀତ ପୁରା ଫାଷ୍ଟ ବାଜୁଥାଏ ଆଉ ଏତେ ମାନେ ଭାବିଦିଅନ୍ ଲଙ୍ଗ୍ ଡ୍ରାଇଭ୍, ଟିକେ ଜାଗା ହେ ଲେକିନ୍ ଲଙ୍ଗ୍ ଡ୍ରାଇଭ୍ ବେତାର୍। ଖାଲି ଯାଉଥିବ, ଯାଉଥିବ ଆଉ ଆସୁଥିବ। ଜିରୋ ପଏଣ୍ଟ ତ ଏନ୍ତେ ହି ଆମର୍ ଟିକେ ଦୂର୍ ପଡ଼୍ସି। ଆଉ ସେନୁ ଦେଖୁନ୍ ଆସିଗଲୁ ଆମେ ଖାଇବାର୍ ଲାଗି, କାଁ କାଣା ଟିକେ ଖାଇମୁ ବୋଲି ପଲେଇ ଆଇଲୁ। ଆଉ ଇନ ଦେଖୁନ୍, ଆମେ ଆର ଥର ଯେତେବେଲେ ଆଇଥିଲୁ, ପୁରା ତଲକେ ଯାଇଥିଲୁ, କେତେ ଲମ୍ବା ଦେଖୁନ୍। ଆଉ ଇନ ଦେଖୁନ୍, ବୋଟ୍ ମାନେ ଚାଲିଛେ ପାଖେ। ଆଉ ଆମେ ଇନିକେ ପଲେଇ ଆଇଲୁ ଗୁପଚୁପ୍ ଖାଇ। ବାକି ଇନ କିନି ମତେ ଖାସ୍ ନା ଲାଗଲା, ପୁରା ପାନିପୁରିଟା ପୁରା ବେକାର୍ ଥିଲା। ଆଉ ଏଇଟା ପାପଡ଼ି କାଁ କାଣା ସବୁ ବନଉଥିଲେ। ଆଉ ଆମର୍ ନଜରଟା ତ ନଦୀକେ ଥାଏ, ସତ୍ କହେମି ବୋଲେ। ଆଉ ଇନ ମୁଢ଼ି ମୁଇଁ ବନେଇ କହିଥିଲି। ଆଉ ଦେଖୁନ୍ କେତେ ମିର୍ଚା ଦଉଛନ୍ ଖାଲି, ଏତ୍କି ମିର୍ଚା ବି କିନି ମୁଇଁ ଖାଇ ନେସି। ଦେଖୁନ୍ କେତେ ମିର୍ଚା ମୁଇଁ ଖାଏସି ଯେ ଏତ୍କି ରାଗ୍ ଖାଏସି। ଆଉ ଇନ ସବୁ ଦେଖୁନ୍, ଆମର୍ ଗାଈ ଗୁଆ ସବୁ ପୁରା ଏତେ ଅଛନ୍ ନା, ଏତ୍କି ଦୂର୍ କେନ୍ତା ଗାଈ କୁକୁର୍ ମାନେ ଯାଏସନ୍, ମୁଇଁ ସେଇଟା ଭାବୁଛେଁ। ଆଉ ଖାଇ ପିଇକିରି ଦେଖୁନ୍ ଆମେ ବାହାରି ପଡ଼ଲୁ। ଖାଇକିରି ଆସ୍ଲା ବେଲେ କିନି ସବୁ ଲାଇଟ୍ ଲାଗିକିନି ଡ୍ୟାମ୍‌ଟା ଆଉ ସୁନ୍ଦର୍ ଦୁଶୁଥାଏ। ତାର୍ ସୁନ୍ଦରତା ମାନେ ସେ କହେସନ୍ ନା, ଲାଇଟ୍ ଲାଗଲା ପରେ ଆଉ ବଢ଼ି ଯାଇଥାଏ। ଏତେ ବଢ଼ିଆ ଲାଗୁଥାଏ, ଦେଖୁନ୍ କେତେ ଭଲ୍ ଦୁଶୁଛେ। ଆଉ ବିଶ୍ୱକର୍ମା ପୂଜା ଲାଗି କିନି ଦେଖୁନ୍ ଲାଇଟିଂ ମାନେ ସବୁ ସଜେଇ ଦେଲେନ, ଆଉ ବଢ଼ିଆ ଲାଗୁଥାଏ। ସେ ଭିତରକେ ଗଲେ ଭଲ୍ ଲାଗ୍ବା। ଯିମା କେବେ ଟ୍ରାଏ ମାର୍ମା, ବିଶ୍ୱକର୍ମା ପୂଜା ଦିନ ହେଇପାରିଲେ ଯିମୁ, ନହେଲେ ନାଇଁ। ବାକି ଆମେ ପ୍ରାୟ ସବୁ ବର୍ଷ ଯାଏସୁଁ, ଯାଇକି ଅଧା ଘଣ୍ଟା ବୁଲାବୁଲି କରି ପଲେଇ ଆଏସୁଁ। ଆଉ ଦେଖୁନ୍ ଆମର୍ ଆସ୍ଲା ବେଲେ କିନି ରାତି ଯାଇଥିଲାନ। ଆଉ ଯେନ୍ତା ଘରକେ ଆସିଛେଁ ଦେଖୁନ୍, ରନ୍ଧାବଢ଼ା ଆମର୍ ଚାଲୁ ହେଇଯାଇଥିସି। ସେଟା ମୁଇଁ ଗରମ୍ ତରକାରୀ କରିଦେଇଥିଲି, ପୁଟଲ୍ ଆଲୁ କଷା କରିଦେଇଥିଲି, ଆଉ ଏଟା ଡାଲମା ଟିକେ କରିଦେଇଥିଲି ରୁଟି ଖାଇବାର୍ ଲାଗି। ଆଉ ହଁ, ମୋର୍ ଭିଡିଓ ମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର୍ କରବେ। ରହୁଛେଁ, ବାଏ ବାଏ।